ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜି ବ୍ଲଗ୍ ଟିକେ ଲେଟ୍ରେ ଷ୍ଟାର୍ଟ କରିଛେଁ, କାରଣ ଘରେ ବହୁତଟେ କାମ ଥିଲା। କାଲି ମଙ୍ଗଳବାରର ଉପାସ, ସେଥିର୍ ଲାଗି ଘର ପୁଛାପୁଛି, ବନ୍ଧା ବୁନ୍ଧି, ବାଥରୁମ୍ରୁ ସାମାନ ସଫା ସୁତର କନି। ଆର୍ ଏବେ ଗାଧେଇ କରି ପୂଜା କରିଛେଁ। ଦେଖୁନ୍, ପୂଜା ସାରିଛେଁ ଜଷ୍ଟ। ଆଉ ଆଜିକା ପୁରା ହାଲତ ଖରାପ ହେଇଛେ, ଲାଇନ୍ ବି ନିନ, ପଲେଇଛେ, ଆମର ଇନଭେଟର ଖରାପ ହେଇଯାଇଛେ, ସମସ୍ତେ ଅନ୍ଧାର ଦେଖୁଥିବେ। ଏଟା ଡବା ମାନେ ସବୁ ସଫା କନି, ଘର ସଫା କରିଛେଁ। ଆଉ ବାବୁ ୱେଟ୍ କରିଛେ ଯେ କେତେବେଲେ ବରି ଭାଜି ଦେମି ଯେ ବାସି ଭାତ ଖାଏବା, ଆଉ ମୁହଁ ନୁକୁଛେ। ଏତେ ଖରାରେ ଦେଖୁନ୍ ଛୁଆମାନେ କେନ୍ତା ଖେଲୁଛନ୍ ଯେ, ଏତେ ଖରାରେ। ଡବା ଫାଡ଼ନି ଯେ ସେ ଡବା ସଫା କନି, ଡବା ଭିତରେ ଏତ୍କି ଚିନି ଗୁଟେ ଥିଲା, ଏଇଟା ବରି ଭଜା ଚାଲିଛେ। ଆମର ବାବୁ ବାସି ଭାତ ଖାଏବା। ଆମର ବାବୁ ଖାଏବା ବରି, ବାସି ଭାତ, ଶୁଖା ମିର୍ଚା। ନେ। ଗୁଟେ ଜିନିଷ୍ ନା ବନଉଛ, ସବୁ ଦିନେ ସମାନ ବ୍ଲଗ୍। ଭାତ ତ ସବୁଦିନେ ସମାନ ହେବା ନା ବାବୁ। ହଁ, ଭାତ ନି, ଆଉ ବି ବହୁତଟେ ଜିନିଷ୍ ମାନେ ଟ୍ରାଏ କଲା, କଡ଼ି ଗୁଟେ ଟ୍ରାଏ କଲା, ଆଉ କେଭେ ନି ବନେଇନ। ବହୁତ ଅଲଗା ଅଲଗା ଜିନିଷ୍ ମାନେ ବନାତ, ମାଂସ। ତ ଆଜିକା ଲେଟ୍ ହେଇଗଲା ରନ୍ଧା ବଢ଼ା, ଲାଇନ୍ ନି ଥିଲେ, ଏବେ ଲାଇନ୍ ଆଇଲା, ଏଇ ବେଲାନ ଭାତ ବନାମା, ଆଉ ଆଜି ପଣସ ତରକାରୀ ବନାମା। ବି ବନାସନ୍, ଜାଣିଛୁ ତ, ପଣସର। ମୁଇଁ ନି ଖାଏ ଚିପ୍ସ ପଣସର, ମତେ ପଣସ ଭଲ୍ ନି ଲାଗେ। ଟିକେ ଟିକେ ଛେକି ଦେସି। ମାନେ ସମସ୍ତେ ପଣସକେ ଡାଇରେକ୍ଟ ରାନ୍ଧିଲେ ବି ହେସି, ବାକି ମୁଇଁ ଭାବିନି ଟିକେ ଭାଜି ଦେମା ଆଘୋ, ହଲ୍ଦି ଆରୁ ମିର୍ଚା ଗୁଣ୍ଡ ଦେଇକରି ଟିକେ ଭାଜି ଦେମା, ଆଉ ତାରପରେ ରାନ୍ଧମା। ଦେଖୁନ୍, ଏବେ ଏଥିରେ ହଲ୍ଦି ଟିକେ ଦେଇଦେମା। ତ ଫ୍ରେଣ୍ଡ ମାନେ, ଏନ୍ତା ଲେଟ୍ ତ ହେଇଗଲାନ, ହେଥିର୍ ଲାଗି ଭାତ ହଉଛେ, ଏଇଟାକେ ଭାଜୁଛୁଁ, ଆର୍ ଇଆଡ଼େ ପ୍ରେସରରେ ମସଲା ଭାଜି ଦଉଁ। ଆଉ ଫ୍ରେଣ୍ଡ ମାନେ, ଭାତ ଅଲମୋଷ୍ଟ ହେଇଆଇଲାନ। ଆଉ ଏଇଟା ବି ଭାଜି ହେଇ ଆସଲାନ। ଆଉ ମସଲା ନି ହେବା ତେଲ୍, ମସଲା ନି ହେବା ତେଲ୍। ଭାବରେ ଲାଗି ତା ଶୁଖେଇଛେଁ ଯେ କେନ୍ତା ସବୁ ଉଡ଼ି ଉଡ଼ି କରି, ଖାଲି ପିନ୍ର ଲାଗି ସେ କ୍ଲିପ୍ ଦିଆ ହେଇଛେ, ହେଥିର୍ ଲାଗି ଖାଲି ଅଲଝିଛେ ଏଇଟା। ଏଇଟା ଦେଖ କେନ୍ତା ହେଇଯାଇଛେ, ସବୁ ଆସିକରି ଇନେ ଗଦେଇ ହେଇଯାଇଛେ। ତ ଏଥିରେ ଆଲୁ ଚନା ଟିକେ ପକେଇ କରି ମାନେ ସନ୍ତୁଳି ଦେଇଥିଲି। ଏବେକା ଆମେ ପକେଇଦେମା ଏଥିରେ ପଣସ, 5 ମିନିଟ୍ ମସଲା ଦେବାର୍ ଲାଗି ପକେଇଦେମା। ଏଟା ପଣସ ଲଗାଲା ପରେ 5 ମିନିଟ୍ ଏଟାକେ ମସଲା ଟିକେ ଭେଦୁ, ବନ୍ଦ କରିଦେମା। ଭାତ ବଢ଼ା ଚାଲଲା। ଆଜିର ଲଞ୍ଚ ପଖାଲ ଭାତ, ପଖାଲ ଭାତ ଆଉ ପଣସ ଆଲୁ ଚନା ତରକାରୀ। ଚୁଡ଼ା ଭାଜୁଛେ, ଚୁଡ଼ା ଉଡ଼ିଦେଲା। ହେଲା ନ? ଓ, ମଇଲା କାଏଁ ଯେ କରଛୁ, ମଇଲା କାଏଁ ଯେ କରଛୁ? ବନାଲା ଯେ ରନ୍ଧାଘରର ହାଲତ କାଣା କରିଦେଇଛି। ଚାଲ, ଏଟା ମାନେ ଟିକେ ସଫା କରମା। ସାଫ କରିଦେନି ସବୁ, ଭାତ କାଢ଼ିଦେନି ଅଲଗା, ତ ତରକାରୀ ଅଲଗା କାଢ଼ିଦେନି। ଆର୍ ଏବେ ବାସନ ଟିକେ ମାଜିମା। ତ ଫ୍ରେଣ୍ଡ ମାନେ, ଆଜିର ଲାଷ୍ଟ ରାତିର ବାସନ ମଜା, ଆର୍ ରାତିରଟା ତ କାଲି ସକାଲେ ମାଜିମା। ଆଜିର ଲାଷ୍ଟ ବାସନ ମଜା ଚାଲିଛେ। ଦେଖୁନ୍, ବାସନ ମଜା ସରିଗଲା, ଏନେ ଗଦା ହେଇଛେ। ଆର୍ ଇନେ ବାବୁ ଅଛେ, ନୁକବା ଇହାଛିନକା, ରାତି ହେଇଗଲାନ। ଆଉ ଏବେକା ପଢ଼ାପଢ଼ି କରୁଛେ ବାବୁ। ତ ବାସନ, କପଡ଼ା ରହେଲା, କପଡ଼ା ଟିକେ ଚହନ୍ତି ଦେଲେ କାମ ଖତମ। ଲାଇଟ୍ ଫ୍ୟାନ୍ ଟିକେ ଚଲଉଁ ଆର୍ କପଡ଼ା ଚହନ୍ତିମା। ସବୁ କାମ ସାରି କରି ରେଷ୍ଟ ନେବାର ଅଛି। କାଁ ହେଲା? କାଁ ହେଲା? ପୁରୀ ଖାଇମି। ପୁରୀ ଖାଇବୁ? ହଁ। ଆଉ ଭାତ କିଏ ଖାଇବା? ଭାତ ବି ଖାଇମି ମୁଇଁ। ଜହ ନାଇଁ? ନା, ମୁଇଁ ବହୁତ। ମୁଇଁ ଆଜି କେତେଟେ କାମ କରିଛେଁ। ନାଇଁ, ହେଟା ମୁଇଁ ନାଇଁ ଜାନି, ହେଟା ଅଲଗା କଥା। ମୁଇଁ ପୁରୀ ଖାଇମି। ଠିକ୍ ଅଛେ, ପୁରୀ ବନାମା ଏବେକା, ଚାଲ। ତରକାରୀ ଅଛେ, ଭାତ ଅଛେ, ପୁରୀ ଦିଟା, ବାକି ଗୁଟେ ସର୍ତ, ଭାତ ବି ଖାଇବାର ପଡ଼ବା। ହଁ। ଠିକ୍ ଅଛେ। ବାପାକେ ଦେଇଦେମି ସବୁ। ଠିକ୍ ଅଛେ, ଭାତ ବି ଖାଇବା। ତ ଫ୍ରେଣ୍ଡ ମାନେ, ବାବୁ କହେଲା, ମତେ ତ ରାନ୍ଧବାର ଇଚ୍ଛା ନାଇଁ ଥାଏ, ବ୍ଲଗ୍ ବି ଏଣ୍ଡ କରବାର ଇଚ୍ଛା ଥିଲା। ବାବୁ କହେଲା ଯେ ମତେ ପୁରୀ ଟିକେ ଦରକାର କହିଲି। ବାପରେ, ଆକ୍ସିଡେଣ୍ଟ। ତ ପୁରୀ ଟିକେ ନି, ଚାର୍ ପଟ। ଟିକେ ବାକି ବନଉଛେଁ, ଜହ ତ ନି ବନେଇ ପାରେ, ମତେ ହଇରାଣ ଲାଗିଗଲାନ ଆଜିକା। ତ ଆଜି ଟିକେ ମସଲା ପୁରୀ ବନାମା, ମସଲା ପୁରୀ। ମସଲା ପୁରୀ ବେଲେ କାଣା, ହଲ୍ଦି ଟିକେ ଦେଇଦେମା। ଅଟା ଲେଖି ହଲ୍ଦି ମିଶେଇ ବୋଲି କରସି ବା। ମୁଇଁ କରସି ଲେ। ହଲ୍ଦି ଟିକେ ଦେଇଦେମା, ଜହରି ଟିକେ। ଇହାଦେ ମିର୍ଚା ଗୁଣ୍ଡ ବି ମିଶାବ ବୋଧେ। ହଁ, ମିର୍ଚା ଗୁଣ୍ଡ ଟିକେ ଦେଇଦେମା। ହେଲେ ମସଲା ଗୁଣ୍ଡ ବି ମିଶାବ। ନୁନ୍ ବି ମିଶେଇ ଦେଇଥ, ନୁନ୍ ବି ମିଶାବ। ମିର୍ଚା ଗୁଣ୍ଡ ଟିକେ ଦେଇଦେମା। ମାନେ ପୁରୀ ବନିଗଲା, ଆଉ ତରକାରୀ ତ ସକାଲଟା ଅଛେ, ଭାତ ଅଛେ। ତ ଆଜିର ବ୍ଲଗ୍‌କେ ଏଇନେ ଏଣ୍ଡ କର୍ମା। ବାବୁଆ, ଆଜି ମୋର୍ ସାଙ୍ଗେ ମନୁ ବି ବ୍ଲଗ୍ ଏଣ୍ଡ କରବା। ତ ତୋର୍ ଇଚ୍ଛା ପୁରା ହେଲା, ପୁରୀ ବନିଗଲା। ତ ଆଜିର ବ୍ଲଗ୍‌କେ ଏଇନେ ଏଣ୍ଡ କରୁଛୁଁ। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ବାଏ।